ସକାଲେ ନ ଉଠ୍ସି, ଦେଖ୍ସି ଯେ କିନି ଆଜି ବାଦଲିଆ ପାଗ୍ ଅଛେ, ଆଜି ବର୍ଷା ହେଇଥିଲା ରାତି। ତ ଆମେ ସକାଲେ ଉଠ୍ସୁଁ ଆର୍ ଗାଡ଼ି ଧରିକିନା ବନ୍ଧାକେ ଗାଧି ଚାଲସୁଁ। ତ ଦେଖି ପାରୁଥିବେ ଆମର୍ ଗାଁ ଯେନ୍ ବରଗଛ୍, ଆମେ ଢେଙ୍କି ଗନୁ ନା। ତ ରାତି ବହୁତ ବର୍ଷା ହେଲା ଆମର୍ ଗାଁନେ, ତ ଆମେ ସକାଲରୁ ଗାଧି ସାରଲୁ। ଆଉ ଇଠାନୁ ଆଉ ପାଖେ ନେ ଅଛେ ନା ବନ୍ଧା, ଆଉ ଟିକେ ଦୂର। ଆଉ ଦେଖୁଥିବେ, ଆଉ ଇ ପାଖେ ନେ ଟ୍ରାକ୍ଟର ନେ ଯେନ୍ଟା ଆଁଟ୍‌କେ ଜୁତୁଛନ୍ ଆମର୍ ଗାଁର୍ ଟ୍ରାକ୍ଟର ନେ ନା। କାଣା ତମର୍ ଆଡ଼େ ବି ଜୁତା ଜୁତି ଚାଲଲା ନା କେଁ ଯେ, କମେଣ୍ଟରେ ଜରୁର ବତାବେ। କାଠି ଭଙ୍ଗାର୍ ଲାଗି ମୁଇଁ ଯେନ୍ତା ଭିତରେ ଗନି, ହେମାନେ ମତେ ଛାଡ଼ିକିନା ପଲେଇ ଗଲେ। ତାପରେ ମୁଇଁ କହନି ଯେ ମୁଇଁ ଚାଲତେଲ୍ ଯିମି ନା ବୋଲିକିନା। ଆଉ ଭିଉ ଦେଖୁଛ କିନି କେତେ ମସ୍ତ ଆସୁଛେ। ଆରେ ହେମାନେ ହେଟା ଦିଶୁଛେ ଗାଡ଼ି ଇଟେ, ହେ ପାଖେ ଅଛନ୍ ହେମାନେ। ଆରେ ଇଟା ମୁଇଁ ଯାଉଛେଁ, ମତେ ଛାଡ଼ିକିନା ପଲେଇ ଗଲେ ବୋ। ଏବେ ମୋର୍ ଭେନେ ଗାଧୁଛନ୍, ଆର୍ ମୋର୍ ଦାଦା ଦେଖ, ଗାଧିକିନା ସାର୍ଟ ପ୍ୟାଣ୍ଟ ପିନ୍ଧୁଛନ୍, ଆଉ ତାପରେ ମୁଇଁ ବି ଗାଧୁଛେଁ। ତାପରେ ମୋର୍ ଭେନେ ଗାଡ଼ିକେ ବାହାର୍ କଲେ ଯିବାର୍ ଲାଗି, ତାପରେ ଆମେ ବାହାରି ବସ୍ଲୁ। ଦେଖୁଛ, ଗାଧି ଦେଲା କେତେ ମସ୍ତ ମସ୍ତ ଲାଗଲା ସକାଲୁ। ତାପରେ ମୁଇଁ ଗାଡ଼ି ନେ ବସ୍ନି, ଗାଡ଼ି ଥି ବସିକିନା ଆମେ ଚାଲନୁ ଘର୍।